ଜୁହାର, ମୁଇଁ ସମଲେଇ। ଆଜି ଘୁଗୁନିର ରେସିପି ବନାମା, ତ ଚାଲନ୍ ଦେଖମା କେନ୍ତା କରି ବନଉଛେଁ ଯେ। ଚନାକେ ଇଟା କାଲି ରାତିନୁ ବତୁରେଇ ଦେଇଥିଲି। ଏଛେନ୍ କୁକର୍ରେ ଦେଇକିନା ଏଥି ହଲ୍ଦି ଆଉ ନୁନ୍ ଦେଇକିନା ବସେଇଦେମି। କୁକର୍ରେ ଏଥିଲାଗି ବସେଇସି ମୁଇଁ କି ଟାଇମ୍ ଟେକିଂ ନି ନିଏ, ଜଲ୍ଦି ହେଇଯିସି। ତ ଏଥି ନୁନ୍ଟେ ହଲ୍ଦି ଦେଇକିନା 5 ମିନିଟ୍ ଲାଗି ଲୋ ଫ୍ଲେମ୍ରେ ବସେଇଦେମା। ତିନ୍ ଚାରିଟା ସିଟି ଆସିଗଲା ପରେ ହେଇଯିବା। ତାପରେ ଏଟା କଢ଼େଇ ଗରମ କରିକିନା ଏଥି ଫୁଟନ୍ ଦେଇଦେଲି। ତାପରେ ପିଆଜ୍ କାଟିକିନା ରଖିଥିଲି, ଦେଖୁନ୍, ଏଟା ଦେଇଦେଲି। ତାପରେ ପିଆଜ୍କେ ଟିକେ ବ୍ରାଉନ୍ ହେବା ଯାକର୍ ଭାଜିଦେମା। ତ ଚାଲୁନ୍ ଦେଖମା କେନ୍ତା କରି ଭାଜିଛେଁ ଯେ। ଏଟା ବ୍ରାଉନ୍ ହେଇ ଆସ୍ଲାନ ଦେଖୁନ୍, ଆଉ ଟିକେ ହେଲା ପରେ ଏଥି ଟମାଟର୍ କାଟିକିନା ରଖିଥିଲି, ସେଟାକେ ଦେଇଦେଲି। ତ ଏଟା ଘାଣ୍ଟି ଘୁଣ୍ଟା ଦେମା। ଏ ଟମାଟର୍ ଟିକେ ନୁନ୍ ଦେଇଦେମା, କାଏଁଯେ ବଏଲେ ସିଝବାର୍ ଲାଗି। ଟମାଟର୍ ଟିକେ ଜଲ୍ଦି ସିଝିଯିସି ନୁନ୍ ଟିକେ ଦେଲେ, ସେଥିର୍ଲାଗି। ଏଟା ଭଲ୍ କରି ଘାଣ୍ଟି ଘୁଣ୍ଟା ଦେମା, ଏଟା ଟିକେ ସିଝିଯିବା। ତାରପରେ ମିର୍ଚା ଗୁଣ୍ଡ, ଏଭରେଷ୍ଟ ଆଉ ଜିରା ପାଉଡ଼ର୍ ଟିକେ ଦେଇଦେମା, କାଏଁଯେ ବଏଲେ ବଟା ମସଲା ନି ଦେଇ, ସେଥିର୍ଲାଗି। ଦେଖୁନ୍, ଏଟା ମୁଇଁ ଦଉଛେଁ ପାଉଡ଼ର୍ ମାନେ, ବେଶୀ ବେଶୀ ନି ଦେଇ, କମ୍ କମ୍ ଦେଇଛେଁ, କାଏଁଯେ ବଏଲେ ବେଶୀ ଦେଲେ ବି ଭଲ୍ ନି ଲାଗେ ପାଉଡ଼ର୍ ମସଲାଟା। ତ ଏଇଟା ଦେଖୁନ୍, ଘାଣ୍ଟି ଘୁଣ୍ଟା ଦେଲି ଆଉ ଏଇଟା ଯେନ୍ ସିଝେଇକିନା ରଖିଥିଲି ଚନା, ସେଟାକେ ଦେଇଦେଲି। ପାଏନ୍ ଟିକେ ବି ଦେଇଦେଲି, କାଏଁଯେ ବଏଲେ ବହଲ୍ ହେଇଯାଇଥିଲା। ଏଥି ଟିକେ ଫୁଟବା ଯାକର୍ ସିଆଡ଼େ ପକଡ଼ିର ପ୍ରିପାରେସନ୍ କରୁଥିଲି। ତ ଏଇଟା ଟିକେ ବଲକି ଆସ୍ଲାନ, ଆଉ ଟିକେ ହେବା ଯାକର୍ ଇଆଡ଼େ ପକଡ଼ି ବି ଛାନିଦେମା। ଦେଖୁନ୍ କେନ୍ତା କରି ଛାନୁଛେଁ ଯେ। ତ ଏଇଟା ଆଜିର ବ୍ରେକଫାଷ୍ଟ ଥିଲା ପକଡ଼ି ସାଙ୍ଗେ ଚନା ଝୋଲ୍ ଆଉ ଚଟନି। ଯଦି ଭଲ୍ ଲାଗିଛେ ଭିଡ଼ିଓ ହେଲେ ଲାଇକ୍, ସେୟାର ଆଉ କମେଣ୍ଟ କରିଦେବେ।